ହ୍ୟାଲୋ ଫ୍ରେଣ୍ଡସ୍, ଆଜ୍ ଏଖେନ୍ ଗୁଟେ ବେଡ୍ ନ୍ୟୁଜ୍ ନେଇକରି ଆଇଛେଁ ମୁଇଁ। ଆଉ ଯିଏ ଯିଏ ମୋର୍ ଚ୍ୟାନେଲ୍କେ ଦେଖୁଛନ୍ ଜାନି ପାରୁଥିବେ, ଆଉ ମୋର୍ ଚ୍ୟାନେଲ୍କେ ଯିଏ ଯିଏ ସବସ୍କ୍ରାଇବ୍ କରିଛନ୍ ତାଙ୍କୁ ବହୁତ ବହୁତ ଧନ୍ୟବାଦ। ଯିଏ ନୂଆ ଅଛନ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ ପ୍ରେସ୍ କରି ଦେଇଥିବେ, ଆଉ ନୋଟିଫିକେସନ୍ ପଲେଇ ଆସ୍ବା। ଆଉ ଯେନ୍ ସ୍ୟାଡ୍ ନ୍ୟୁଜ୍ଟା ଅଛି ଆପଣମାନକେ ସେୟାର କରବି। ଆଉ ଆପଣମାନେ ଲାଷ୍ଟ ତକ୍ ଲାଗି ରହିଥିବେ ମୋର୍ ଭିଡ଼ିଓରେ। ସର୍ଟ ଭିଡ଼ିଓ, ଲଙ୍ଗ୍ ଭିଡ଼ିଓ ଦୁଇଟା ଦେସି। ଆପଣମାନେ ପ୍ୟାରେ ଗୁଟେ ଗୁଟେ କମେଣ୍ଟ କରବେ। ଯିଏ ନୂଆ ଅଛନ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ଫ୍ୟାମିଲି ଫ୍ରେଣ୍ଡନେ ଟିକେ ସେୟାର ବି କରିଦେବେ। ଆଉ ଏଇଟା ନା ଆଜ୍ ହଉଛେ ଶନିବାର, ହେଇଗଲାନ ଏଇଟା ରାତିର୍ 8, ହଁ, 8 ବଜିଗଲାନ। ତ 9 ବଜେ ମୁଇଁ ଲାଇଭ୍ ଆଇସି। ତ 9 ବଜେ ମୁଇଁ ଏଖେନ୍, ଟାଇମ୍ ହେବାର୍କେ ଆଉ ଅଧା ଘଣ୍ଟା, ସରି, 50 ମିନିଟ୍ ଆଉ ବାକି ଅଛେ। ତ ତାର୍ ଆଗରୁ ଗୁଟେ ଭିଡ଼ିଓ ବନେଇଛେଁ। ୟୁଟ୍ୟୁବ୍ ଦ୍ୱାରା ଗୁଟେ ପ୍ରୋବ୍ଲେମଟେ ହେଇଛେ, ୟୁଟ୍ୟୁବ୍ ଲାଗି ଗୁଟେ ପ୍ରୋବ୍ଲେମଟେ ହେଇଯାଇଛେ ମୋର୍। ତ ଆପଣମାନଙ୍କର ସେ ଭୁଲଟା ନି ହଉ କହିକିରି ଚାହେଁସି, ଆଉ ଆପଣମାନକେ ସେଟା ବତାବା ଲାଗି, କହେବା ଲାଗି ଆସିଛେଁ। ତ ଲାଗି ରହିଥିବେ ମୋର୍ ଭିଡ଼ିଓରେ, ଆଉ ସପୋର୍ଟ ଜାରି ରଖିଥିବେ। ଯେ ଯେ ନୂଆ ଅଛନ୍ ପ୍ଲିଜ୍ ପ୍ୟାରେ ଗୁଟେ ଗୁଟେ କମେଣ୍ଟ କରବେ କି ମୁଇଁ ଜାନିପାରବି କେତେ ଦୂର ମୋର୍ ଭିଡ଼ିଓ ଯାଉଛେ। ଆଉ ଆପଣମାନେ ବି ଇ ଜିନିଷ୍ ଗୁରା ଜାନିଥିବେ କି ନି ହେଲେ କିଛି ପ୍ରୋବ୍ଲେମ୍ ବି ନି ହୁଏ ଆଗକେ। ତ ଆସୁନ୍ ଏଣ୍ଟ୍ରି କର୍ମା। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବ, ଆମେ ବି ସମସ୍ତେ ଭଲ୍ ଅଛୁଁ। ଆଉ ମୋର୍ ଚ୍ୟାନେଲ୍କେ ଆପଣମାନକେ ସ୍ୱାଗତ କରୁଛେଁ। ଏଇଟା ଟାଇମ୍ ହେଲାନ 8 ବଜିକରି 10 ମିନିଟ୍ ହେଲାନ। ଆଉ ଆଜ୍ ହଉଛେ ଶନିବାର। ମୁଇଁ ସକାଲେ ଭିଡ଼ିଓ ଦେଇଥିଲି ଗୁଟେ ହାଉସ୍ ୱାଇଫ୍ର ଇନକମ୍, ଘରେ ବସିକରି କେନ୍ତା ଦୁଇ ପଇସା ରୋଜଗାର କରିପାରବା, ସେ ବିଷୟରେ ସେୟାର କରିଛେଁ। କାଲି ବି ଦେଇଥିଲି ବଢ଼ିଆ ଭିଡ଼ିଓ ଗୁରା। ଆଉ ଇତାର୍ ଆଗରୁ ଦେଇଥିଲି ଭିଲେଜ୍ ଲାଇଫ୍, ବଢ଼ିଆ ପୁରା ସିନ୍ ବି ବଢ଼ିଆ ଅଛେ। ଭିଲେଜ୍ ଲାଇଫ୍ ଆପଣମାନେ ଦେଖିପାରବେ ପୁରୁଣା ଭିଡ଼ିଓରେ, ଥରେ ଯାଇକିରି ଦେଖି ଦେଖୁନ୍। ଗାଁରେ କିନି ପୁଷ୍ପୁନି କେନ୍ତା ମାନସନ୍, ଗାଁର ସବୁ ଭିଉ ମାନେ ସବୁ ଚାଷୀବାସୀ ଲୋକ୍ ଚାଷବାସ କେନ୍ତା କରସନ୍, ନଦୀ ଅଛେ, ତାରପରେ ଗଭର୍ନମେଣ୍ଟରେ ସମସ୍ତେ ସମାନ ମାନେ ଏନ୍ତା ହେଇଯାଇଛନ୍, ଗାଁର ଲୋକ୍ କେତେ ବଢ଼ିଆ ଥିସନ୍। ତ ସେଟା ଆପଣମାନକେ ସେୟାର କରିଛେଁ, ସେମାନେ କେତେ ପରିଶ୍ରମରେ ସେ ଗାଁରେ ରହିଛନ୍। ଆଜକାଲ୍ ଟାଉନ୍ ଜାଗାରେ ପାଏନ୍ର ସୁବିଧା, ଲାଟ୍ରିନ୍ ବାଥରୁମ୍ର ସୁବିଧା, ସବୁ ସୁବିଧା ଅଛେ, ଲେକିନ୍ ଗାଁରେ ଟିକେ ପ୍ରୋବ୍ଲେମ୍ ଚାଲିଥିସି। ତ ସେଟା ବି ଆଡ଼ଜଷ୍ଟ କରିକିରି ସେ ମନୁଷ୍ ମାନେ ରହୁଛନ୍ କି ନି କହୁନ୍। ତ ଦେଖବେ ପୁରୁଣା ଭିଡ଼ିଓ, ଆଉ ପୁରୁଣା ବେଲେ ଏଇ 2-4 ଦିନର୍ 1, 2, 3, 4, 5 କରିକିରି, ପାର୍ଟ 1, ପାର୍ଟ 2 କରିକିରି ଦେଇଛେଁ ଭିଡ଼ିଓ ମାନେ। ଦେଖବେ ନିଶ୍ଚୟ, ପୁରା ଏନ୍ଜୟ କରିପାରବେ। ବହୁତ ଖୁସି ଲାଗ୍ସି ଗାଁ ମାନଙ୍କର ଭିଡ଼ିଓ ଦେଖିଲେ। ଟାଉନ୍ର ଭିଡ଼ିଓ ପଛେ ଏତେ ମଜା ନି ଲାଗେ, ଗାଁର ଭିଡ଼ିଓ ବେଶୀ ମଜା ଲାଗ୍ସି, ହେ କି ନି କହୁନ୍? ତ ମୁଇଁ ଇଟା କହୁଛେଁ କି ମୋର୍ ଏଖେନ୍, ଇଟା ତ ହେଲାନ 8 ବଜିକିରି ଇହାଦେ କଥା ଲାଗୁନ୍ ଲାଗୁନ୍ ହେଇଗଲାନ 8:15। ଆଉ ତାରପରେ, ମୁଇଁ ରାତି 9 ବଜେ ଲାଇଭ୍ରେ ଆଏସି, ବାକି କିନି କାଲିଠାନୁ ଲାଇଭ୍ରେ ମୁଇଁ ଆସି ନି ପାରବାର୍। ତ ୟୁଟ୍ୟୁବ୍ ଦ୍ୱାରା ଗଲତି, ମାନେ ୟୁଟ୍ୟୁବ୍ ପ୍ରୋବ୍ଲେମ୍ରେ ପକେଇଛେ ମତେ, ମୁଇଁ କାଁ କରବି ଆଉ? ମୁଇଁ କାଲ୍ ଯେତେବେଲେ ଖାନା ବନଉଥିଲି ତ ମୋର୍ ପୁଅକେ କହେଲି, ଆମର୍ ବାବୁକେ କହେଲି କି, ଲାଇଭ୍ରେ ଜଏନ୍ କର୍, ତାରପରେ ମୁଇଁ ତୋର୍ ଲାଗି ରୁଟି ନେଇକିରି ଆସୁଛେଁ। ତ ଏତ୍କି ଭିତରେ 2 ମିନିଟ୍ ଟିକେ ପୁରା ବ୍ଲକ୍, ମାନେ ଗାଇଡ଼ଲାଇନ୍ସ, କମ୍ୟୁନିଟି ଗାଇଡ଼ଲାଇନ୍ସର ପ୍ରୋବ୍ଲେମ୍ ବତଉଛେ। ତ ଲାଇଭ୍ ଟିକେ ଆସି ନି ପାରେ, ରାତି 9 ବଜେ ପ୍ରୋବ୍ଲେମ୍ ବତଉଛେ। ତ 7 ଦିନ ଲାଗ୍ବା କି 14 ଦିନ ଲାଗ୍ବା କି କେତେ ଦିନ ବି ମୁଇଁ ଲାଇଭ୍ ଆସି ବି ନି ପାରେ। ତ ଦୁଃଖ ଲାଗୁଛେ, ବହୁତ ଦୁଃଖ ଲାଗୁଛେ। ତ ଆପଣମାନେ ପ୍ଲିଜ୍ ବହୁତ ମାତ୍ରାରେ ମୋର୍ ଭିଡ଼ିଓଟା ଦେଖିବେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ। ମୋର୍ ପୁଅର ବି କିଛି ଆଗକେ ତାକେ ବଢ଼ାବାର୍କେ ଚାହୁଁଛେଁ, ତାର୍ ବି କିଛି ଖ୍ୱାହିଶ୍ ପୂରା କରବାର୍ ଅଛେ ମତେ। ଆମେ ତ ପ୍ରାଇଭେଟ୍ ଜବ୍ କରୁଛନ୍ ମୋର୍ ହଜବେଣ୍ଡ ବି, ମୁଇଁ ଘରେ ତ ଅଛେଁ ଏନ୍ତା ହି ହାଉସ୍ ୱାଇଫ୍। ଘରେ ଟିକେ ଟିକେ ଯେନ୍ଟା ଅଛେ ଘରର୍ କାମ୍ ଜାନୁଛନ୍ ହାଉସ୍ ୱାଇଫ୍ର, ତ ହେତ୍କି ନ କାମ୍, ଆଉ ଇନକମ୍ ଅଲଗା କିଛି ନିନ। ତ ଆପଣମାନଙ୍କର ସପୋର୍ଟ ଦରକାର ଅଛେ ମତେ। ଆଉ ଆମର୍ ପୁଅକୁ ବି ଭଲ୍ ସ୍କୁଲ୍ରେ ବି ପଢ଼ା ଲେଖା କରାବାର୍ ଅଛେ, ଭଲ୍ ଟିକେ କେନ୍ତା କରି ତାର୍ ବି ଗୁଟେ ଏମ୍ ଅଛେ କି ମୁଇଁ ବି ଭଲ୍ ପଢ଼ବି, ଭଲ୍ ପିନ୍ଧବି ଉଢ଼ବି, ତାର୍ ଗୁଟେ ଖ୍ୱାହିଶ୍ ପୂରା କରବାର୍ ଅଛେ। ତ ଆପଣମାନଙ୍କର ଆଶୀର୍ବାଦ ଦରକାର ତାକେ, ମୋର୍ ଛୁଆକେ ଆପଣମାନେ ଆଶୀର୍ବାଦ କରିଥିବେ। ଆଉ ସର୍ଟ ଭିଡ଼ିଓ ବି ବନାସି ମୋର୍ ବେଟା, ତ ଦେଖିବେ ଆଉ ଗୁଟେ ଗୁଟେ କମେଣ୍ଟ ବି କରିଦେବେ। ଆଉ ଆଉ କହେବାର୍ ଥି ଟାଇମ୍ ପଲେଇ ଯାଉଛି। ତ କାଏଲ୍ ଆମର୍ ବାବୁ ଲାଇଭ୍‌ରେ ଜଏନ୍ କରିଦେଇଥିଲା, ତ ବେଶୀ ନାଇଁ, 2 ମିନିଟ୍, 2 ମିନିଟ୍ ହେଇଥିଲା। ଆଉ ମାନେ ଫିର୍ ମୋର୍ ଆସବାର୍ କେ କିନି ଲାଇଭ୍ ପୁରା ବନ୍ଦ ହେଇଗଲା। ତ ଆଜିନୁ କେତେ ଦିନ ତକ୍ ମୁଇଁ ଲାଇଭ୍ ଆସି ନି ପାରେ ଯେ କିଏ ଜାନେ। ଫିର୍ ଯେତେବେଲେ ଲାଇଭ୍ ଆସବି, ଯେ ଯେ ମୋର୍ ଲାଇଭ୍‌ରେ ଆସୁଥିଲେ କିନି, ତାଙ୍କୁ ବହୁତ ବହୁତ ଧନ୍ୟବାଦ। ଫିର୍ ବହୁତ ସପୋର୍ଟ କରୁଥିଲେ ସେମାନେ ବି, ତାଙ୍କୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ମୋର୍ ଭିଡ଼ିଓ ଦେଖୁଥିବେ ହେଲେ କିନି, ତାଙ୍କେ ମୁଇଁ କହୁଛେଁ, ଯେତେ ମୋର୍ ଭାଇ ବହେନ୍ ଅଛନ୍, ଏନ୍ତା ସପୋର୍ଟ ଜାରି ରଖିଥିବେ। ଆଉ ମୁଇଁ ଏତେ ବଡ଼୍ ଭୁଲ୍ ହେଇଯିବା ବୋଲିକିରି ନି ଭାବି, ନି ଜାନି ପାରୁଥିଲି। ଆଗରୁ ଟିକେ ଟିକେ ହିଣ୍ଟସ୍ ପାଇଥିଲି, ଲେକିନ୍ କିନି ମାଇଣ୍ଡରୁ ପୁରା ହଟି ଯାଇଥିଲା କି କାଣା ଯେ କିନି ୟୁଟ୍ୟୁବ୍ ପୁରା ଗାଇଡ଼ଲାଇନ୍ସ, କମ୍ୟୁନିଟି ଗାଇଡ଼ଲାଇନ୍ସ ମୋର୍ ପ୍ରୋବ୍ଲେମ୍ ଅଛେ ବତଉଛେ, ତ ମୁଇଁ ଲାଇଭ୍ ଆସି ନି ପାରେ କେତେ ଦିନଟେ। ତ ମୋର୍ ଭିଡ଼ିଓ ଗୁରା ଦେଖୁଥିବ ଟିକେ, ଆଉ ଯେ କିଏ କିଏ କେନ୍ କେନ୍ ଦେଖୁଛ ଯେ ଟିକେ କମେଣ୍ଟରେ ବତାବ, ମତେ ଟିକେ ଖୁସି ଲାଗ୍‌ବା। ଯେନ୍ ମାଇଣ୍ଡରେ ଟେନସନ୍‌ଟା ଅଛେ ନା, ଟିକେ ଦୂର ହେବା ମୋର୍। ପ୍ଲିଜ୍ ଟିକେ ବହୁତ ମାତ୍ରାରେ ସେୟାର କରବେ ଫ୍ୟାମିଲି ଫ୍ରେଣ୍ଡନେ। ଆଉ ସବୁ ଭିଡ଼ିଓ ଦେଖବେ, କେନ୍ତା ଲାଗୁଛେ କମେଣ୍ଟରେ ବତାବେ। ମୁଇଁ ତ ସବୁ ଭିଡ଼ିଓ ଦଉଛେଁ, ଭଲ୍ ଲାଗ୍‌ବା ବୋଲିକିରି ଆଶା ବି କରୁଛେଁ। ଆଉ ମୋର୍ ମୁଡ୍ ବି ଟିକେ ଅପସେଟ୍ ହେଇଯାଇଥିଲା, ତ ଭାବଲି ଗୁଟେ ଯୁଡ଼େ ରିଲ୍ସ ବନାସି, ରିଲ୍ସ ବି ବନେଇଛେଁ, ଆପଣମାନେ ଦେଖିପାରବେ ରିଲ୍ସ ବି। ଆଉ ଏଇଟା ହେଥିଲାଗି ମେକଅପ୍ ସେକଅପ୍ ନାଇଁ ଗଲିନ। ଯେତେ ଭାବଲି କି ସୋସିଆଲ୍ ମିଡ଼ିଆରେ ଆସିଲେ ଟିକେ ଯେନ୍ତା ବି ହଉ ଟିକେ ଫ୍ରେଶ୍ ହେଇକି ଲାଗ୍‌ସି। ଆଉ ହେ ସବୁ ଟେନସନ୍ ଲାଗି ବୋଲି ଚଷମା ଲାଗିଛେ ମତେ, ମୁଡ୍ ଦରଦ ଲାଗି, ଟେନସନ୍ ଲାଗି। ତ ପ୍ଲିଜ୍ ଟିକେ ସେୟାର କରିଥିବେ ମୋର୍ ଭିଡ଼ିଓ ଗୁରାକେ, ଆଉ ଲାଇକ୍ ଗୁଟେ ଗୁଟେ କରୁଥିବେ। ରିଲ୍ସ ବନାଲି ଏଖେନକା ଆଉ ଛାଡ଼ିଛେଁ, ଆପଣମାନେ ଦେଖିବେ। ଆଉ ରିଲ୍ସରେ ବି କମେଣ୍ଟ ଗୁଟେ ଗୁଟେ ଦେବେ, ହେଁ। ତ ମୁଇଁ ଯେବେ ଫେର୍ ଲାଇଭ୍‌ରେ ଆସବି କିନି, ତ ଆସବେ, ଜଏନ୍ କରବେ ସମସ୍ତେ ଯେ ଯେ ମୋର୍ ଭିଡ଼ିଓ ଦେଖୁଛନ୍। ତ ଏଖନର୍ ଭିଡ଼ିଓ ଏତ୍କିରେ ଏଣ୍ଡ କରୁଛେଁ। ମତେ ନା କାମ କରିକେ ବି ମନ୍ ନି ଲାଗବାର୍, କପଡ଼ା ବି ପକେଇଛେଁ ଆଜ୍ ନିହା ଚଉତେ। ଦେଖୁନ୍ କେନ୍ତା କପଡ଼ା ପକେଇଛେଁ, କିଚେନ୍ ବି ସଫା ନିହା କରେ, ପୁରା ମନ୍‌ଟା ଦୁଃଖ ହେଇଯାଇଛେ କିନି। ଲାଇଭ୍‌ରେ ଆଇସି, ସବୁ ଭାଇ ବହେନ୍‌ର ପ୍ୟାର୍ ମିଲସି ମତେ। ତ ସବୁ ଭାଇ ବହେନ୍ ବହୁତ ସାରା ପ୍ୟାର୍ ଦେସନ୍, ମୋର୍ ୟୁଟ୍ୟୁବ୍ ଫ୍ୟାମିଲି ଫ୍ରେଣ୍ଡ ମାନେ ନା ବହୁତ ପ୍ୟାର୍ ଦେସନ୍, ମତେ ବହୁତ ଖୁସି ଲାଗ୍‌ସି। ମୋର୍ ମୁଡ୍ ଯେତେ ଟେନସନ୍ ଥିଲେ କିନି ଲାଇଭ୍‌ରେ ଆଇସି ହେଲେ ଫେର୍ କିନି ମତେ ଭଲ୍ ଲାଗ୍‌ସି ଯେ ସେମାନେ ଟିକେ ଦୁଇ ପଦ୍ କଥା ଲାଗି ଦେସନ୍ କିନି ମୋର୍ ମନ୍ ସେତିକି ଶାନ୍ତି ହେ। ବେଲେ କିନି ମୁଇଁ ଡେଲି ଆସୁଥିଲି ଲାଇଭ୍‌ରେ, ଲେକିନ୍ ଏନ୍ତା ପ୍ରୋବ୍ଲେମ୍ ହେଇଯିବା ମୁଇଁ ଭାବି ନାଇଥିଲି, ଏତେ ବଡ଼୍ ଭୁଲ୍ ହେଇଯିବା ବୋଲିକରି। ତ ଏତେ ବଡ଼୍ ଭୁଲ୍ କେନ୍ତା ହେଲା ଯେ ମୁଇଁ ବି ବୁଝି ନି ପାରବାର୍। କେଭେ ଲାଇଭ୍ ଆସ୍‌ବି ସେଟା ବି କେତେ ଦିନ, 7 ଦିନ କି 14 ଦିନ ଲାଗ୍‌ବା କି 90 ଦିନ ବି ଲାଗିଯିସି। ଭଗବାନ କରୁ ସବୁ ଠିକ୍ ହେଇଯାଉ। ତ ଆଜିର୍ ଭିଡ଼ିଓ ଏତ୍କିରେ ଏଣ୍ଡ କରୁଛେଁ। ଟାଟା, ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।